ତ ଫ୍ରେଣ୍ଡସ୍, ଆପଣମାନେ ତ ଲାଷ୍ଟ ବ୍ଲଗ୍‌ରେ ଦେଖିଥିବେ, ଆମେ ବାହାରିଥିସୁଁ ନାଇଟ୍ କ୍ୟାମ୍ପିଂ କରବାର୍ ଲାଗି ଜଙ୍ଗଲକେ। ଜଙ୍ଗଲକେ ପହଞ୍ଚିସୁଁ ଆଉ ଗୁଟେ ଜାଗାଟେ ଦେଖସୁଁ, ଯେନ୍ଟା କି ସେନ ହିଁ ଆମେ ଟେଣ୍ଟ ଫେଣ୍ଟ ସବୁ ଗାଡ଼ି ଦେସୁଁ। ଆଉ ଯେନ୍ତା ତାପରେ ରେତ୍ ହେଇଯାଏସି ଭାଇ, ମୁଇଁ ତ ବହୁତ ଡରି ଯାଇସି। ରାତି ମୁଇଁ କେହନି ଜାଗାନ ରହିନି। ଆଉ ଭାଇ ଡାଇରେକ୍ଟଲି ପୁରା ନାଇଟ୍ କ୍ୟାମ୍ପ। ବାକି ଆମେ ଯାଉଥିସୁଁ, ଯାଉଥିସୁଁ, ଆଉ ଗଛେ ଗୁଟେ ଏନ୍ତା ଜିନିଷଟେ ଦେଖସୁଁ ନା, ସେଟା ଆପଣମାନେ ଆଗକେ ହିଁ ଦେଖ। ପୁରା ତାକର ସେ ହତିଆର ଧରି କରି ଯାଉଛନ୍। କିଏ କାଣା ହେଲା ବେଲେ କିନି ପୁରା ଚୁପି ଦେବାର ଅଛି ନ। ବାକି ମୁଡ଼େ ଗୁଟେ ମୁଇଁ ଲଗେଇଛେଁ ଲାଇଟ୍, ଯେନ୍ଟା କି ଇଟା ଏନ୍ତା ହିଁ ଜଲୁଛି। କିଏ? ଭୂତ ଆମକୁ ଡରସି। Oh my God, ये तो बंदा तो शेर है भाई, इंडियन आर्मी लगता है। ବାକି ଆମେ ଯେନ୍ ଜାଗାକେ ଯାଉଛୁଁ ନା ଭାଇ, ପୁରା ଡରଡରନିଆ ଜାଗା ନିକେ ଯାଉଛୁଁ ଏକା ଏବେ। ପୁରା ଡେଞ୍ଜର, ଡର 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 ମତେ ଲାଗୁଛେ। ମୁଡ଼େ ତ ମୁଇଁ ଲାଇଟ୍‌ଟେ ଲଗେଇଛେଁ, ଯେନ୍ଟା କି ପୁରା ଦୂର ତକ୍ ପୁରା ଦିଶୁଛେ, ପୁରା ଦୂର ତକ୍ ଦିଶୁଛେ। ଆଉ ଇଟା ଚେକ୍ କର ୟାର, ବିନୁଆ ଫିନୁଆ ସବୁ ଦିଶୁଛେ, ପୁରା ବିନୁଆ, ସାପ୍ ବି ବାହାରି ପାରେ। ଏମାନେ ବ୍ଲଗ୍ ବନାତେ ଯାଉଛନ୍। ଦାଦା ଯେନ୍ଟା ଧରିଛନ୍ ନା, ସେଟା ଚୁପି ଦେବେ ନ। ବାକି ପତରର ଲାଗି ନା ପୁରା ପେନ୍ ବର୍ଷିଛେ ବେଲେ ପୁରା ଗୋଡ଼କେ ଆସୁଛେ ଏକା। ମୋର୍ ଲାଇଟ୍ ପୁରା ଦୁରିଆ ଯାଉଛେ ଭାଇ। ଇଟା ଯେନ୍ ଉପର ତଲ କରିଛେ, ଇଟା ପୁରା ଦୁରିଆ ଯାଉଛେ ଲାଇଟ୍। କାଣା ଗୁଟେ ଦେଖିଦେଲେ ଦାଦା। ତିନିଟା ଲାଇଟ୍ ଗୁଟେ ଗଛରେ ପୁରା ଫୋକସ୍ କରୁଛେ। କେନ୍ ଦାଦା? ଦାଦା ମାନେ ଦେଖୁଛନ୍ କେନ୍ ଉଚକି ଥିଲା ଏରିଆ। କେନ୍ ଉଚକି ଥିଲା ଦାଦା ଏନେ? ଏଇଟା ଦେଖ। କାଣା ଇଟା? ଏ ଭାଇ। ଏ ଚାକୁର ଛାଣି ଯାଇଛି ସବୁ ଏନେ। କାଣା ଇଟା? ଏଇଟା। ଚକୁ ମାରିଦେନି ଯେ ଗୋବି ଯାଇଥିଲା। ଏଇ ଚକୁଟା? ନାଇଁ, ଏଟା ତ ଢେଟା। ହଁ? ସ୍ପ୍ରିଙ୍ଗ ଚକୁ। ନି ଖୁଲ, ଏଟା ସବୁ ଲାଗିଥାଉ। ଦାଦାର ନିଶାନ ଦେଖ। ଚକୁ କାଣା ଏଟା? ଇନକେ ଆସିଥିଲେ ଥରେ। ଖୁଲି ଫେର୍ କାଢିଦେମା। ନାଇଁ, ନାଇଁ, ଏଟା ଲଟକିଛେ। ଖୁଲି କରି କାଢିଦେବ କେ? କାଢି କରି ଲଗେଇଦେମା କେ ବଲସ? ଜାଡ଼ା ବୋଲି ପାରିଲେ ତାଣା କହୁଛନ୍ ନାଇଁ ମାନେ। Oh my God! ଏଟା ଗୁଟେ ହରର ବନେଇ ପାରବ ଗୋ। ଏଟା ହରର ବନେଇ ପାରବ। ପୁରୁଣା ଜିନିଷ ଲାଗିଛି। ଏଟା ମର୍ଡର ହେଇଥିଲା ବଲମୁ ହୋ। ଏଟା ମର୍ଡର ହେଇଥିଲା ବଲମୁ, ଚାଲ। ଦାଦାର ତ ସବୁ କାମ ମତେ ଭଲ୍ ଲାଗଲା ଭାଇ, ବାକି ଗୁଟେ କାମ ଭଲ୍ ନାଇଁ ଲାଗଲା। କାଣା କହ ଦାଦା? ସବୁ ଜାଗାରେ, ଯେନ୍ ଜାଗାରେ ମୁଇଁ ବି ପଇସା ଦେଇଦେମି ବୋଲଛେଁ କି ନା ଦଉଛେଁ, ତାପରେ ସବୁଥିରେ, ସବୁ ଭାଇ ଯେତେ ବି ଆମେ ସାମାନ ପତର ଆଣିଛୁ ନା, ତାପରେ ସବୁ ପଇସା ଦେଇଦେଲେ, ସେଥିର ଲାଗି ମତେ ଟିକେ ଖରାପ ଲାଗଲା। କେନ୍ଥି ଲାଗି ଆମର ଏନ ବରଗଡ଼ର ନୋଟ୍ ନାଇଁ ଚଲେ, ତ ଆମର ଏଟା ବଲାଙ୍ଗୀର ଡିଷ୍ଟ୍ରିକ୍ଟ, ତ ଆମେ ଯେବେ ବରଗଡ଼ ଯିମୁ, ଆମର ନୋଟ୍ ହେନ ନାଇଁ ଚଲେ। ହଁ, ବେସ୍। ବାକି ବହୁତ ଖୁସି ଲାଗଲା ଭାଇ, ଦାଦା ସାଙ୍ଗେ ପହଲା ମିଟ୍, ଆଉ ଏତ୍କି ହେପି ହସି ଦେଖି ପାରୁଛ ଭାଇ, ଖତରନାକ। କାଁ ବୋଲଛ? ବିଲକୁଲ। ତ ଦାଦାକେ ଆମେ କିନି ପର୍ସନାଲି ଏତେ ଡାକମା, ବୁଝିଲ? ଡାକମା। ଆରୁ ଧୁମ୍ ଧଡ଼ାକା। ଧୁମ୍ ଧଡ଼ାକା। କେଁ ବୋଲଛ? ହଁ। ନାଇଁ, ନାଇଁ କାମ ଦିଏ। ପୁରା, ପୁରା, ପୁରା। ନାଇଁ ହେଲେ କାମ ବଦଲା ନେବା ପଡ଼ବା, ଭାଇ, ବଦଲା। ଫାର୍ଷ୍ଟ ଟାଇମରେ ଏନ୍ତା ହେବା ବୋଲି ମୁଇଁ ନି ଭାବିଥି। ମୁଇଁ ଭାବଲି ଯେ, ଦେଖ, ଏମାନଙ୍କର ବ୍ଲଗ୍ ମୁଇଁ ଦେଖିଥିଲି, ନାଇଟ୍ କ୍ୟାମ୍ପିଂ। ବହୁତ ଖୁସି ଲାଗିଥିଲା। ବାକି ଯେତେବେଲେ ଲାଇଭ୍ ପୁରା ଭେଟ୍ ପଡୁଛେ ନା ଦାଦା ସାଙ୍ଗେ, ଭାଇ ସାହବ, ଖତରନାକ ଭାଇ, ଖତରନାକ। ତାଙ୍କର ଦେଖ, ୟୁଟ୍ୟୁବ୍ ଚ୍ୟାନେଲ୍ ବି ନାଇଁ ନ, ଯେନ୍ଟା କି ଇ ଏବେ ଏବେ ଖୁଲବେ। ଜଷ୍ଟ ଆଡଭେଞ୍ଚର ଲାଗି ସେ ଆସନ୍ କ୍ୟାମ୍ପିଂ। ଏନ୍ଜୟ ଲାଗି। ତାଙ୍କର କାମ ଛାଡ଼ି କରି ଆଇଛନ୍ ଭାଇ, କାମ ଛାଡ଼ି କରି। ଜାନି ପାରୁଛ ତ? କାମ ଛାଡ଼ି କରି ଆସିଛନ୍। କାରବାର ଛାଡ଼ି କରି ଆସିଛନ୍। ହଁ। ଆମେ ବ୍ଲଗ୍ ବନେଇ ଦଉଛୁ, ଆମରଟା ଛାଡ଼, କିଛି କଥା ନାଇଁ। ତାଙ୍କର ନିଜର ଲାଗି ମସ୍ତ ପୁରା ଭାଇ, କାମ ଛାଡ଼ି କରି ଆସିଛନ୍ ନାଇଟ୍ କ୍ୟାମ୍ପ। ସେଥିର୍ ଲାଗି ଲାଇକ୍ ଟେ ନି ଦବାଲା ବୋଲେ ଭାଇ, କାଁ କରମୁ ଆରୁ? କାଁ କରମୁ? ଝୁମରା ଲାଇନ୍ ଆମକେ ରାତି ନାଇଁ, ଜାନଲ ତ? ହେଲେ ଶୁଇ ନି ପାରୁ ତମେ। ଚାଲ ଭାଇ, ରନ୍ଧା ବଢ଼ା ଷ୍ଟାର୍ଟ କର୍ମା ଇହାଦେ। ମ୍ୟାଗି ଖାଇ ସାରଲା ପରେ ତାପରେ ରୁଟି ଆଉ ଚିକେନ ହେବା, ଯେନ୍ଟା ମୁଇଁ ପ୍ଲାନ୍ ଆପଣମାନଙ୍କୁ ଆଗନୁ ବତେଇନୁ। ଦେଖ, ପିଆଜ, ପାତଲଘଟା, ମିର୍ଚା ସବୁ ପୁରା କଟା ହେଲାନ। ଆଉ ଗ୍ୟାସ୍ ଦେଖ ଭାଇ, କ୍ୟୁଟ୍ ଗ୍ୟାସ୍ଟେ ପୁରା, କ୍ୟୁଟ୍ ବାଲା ଗ୍ୟାସ୍ଟେ। ଇହାଦେ ଲାଗୁଛେ ସିଲିଣ୍ଡର, ବଡ଼ ବାଲା ସିଲିଣ୍ଡର। ବଡ଼ ବାଲା। ଏଟା ସେଟା ହୋ, 30 କେଜି ବାଲା। 30 କେଜି ବାଲା ସିଲିଣ୍ଡର ଲାଗୁଛେ। ଆଉ ଇବା ସୁନ୍ କଲା। ଏଥିରେ ପୁରା କରେଇ ପରେ ସବୁ ରହିଯାସି ନା? ହଁ, ହଁ। ଖୋଲି ଦିଅ। ହେଲା। ବାକି ଏନ୍ତା ସୁକୁନଟେ ମିଲୁଛେ ନା ଭାଇ, ଇ ଜାଗାକେ ଆସିକରି। ଆଉ ଏନ୍ତା ଦେଖ, ଏନ୍ତା ବସିକରି ସଭେ, ଏନ୍ତା ବସିଛୁଁ ସଭେ, ଆଉ ମ୍ୟାଗି ବନା ଚାଲିଛେ। ଇନ ଏରିଆ ଆତ୍ମା ଘତିଆ ଏରିଆ, ବୁଝିଲ? ସେ ମୋଡ଼ା କେନ୍ ଲାଗି? ହଁ। ଦିଅ, ସେଟା ଦିଅ, ସେଟା ଦିଅ, ଚକୁ ଦିଅ, ଚକୁ ଦିଅ, ଧରିଦେମି ନା ମୁଇଁ। ହଁ, ବେସ୍। ଏଟା ଧରିଦେମି ନା ଭାଇ, କିଏ କାଣା ହେଲେ ଖାବି। ବାକି ମିସ୍ କିଏ କିଏ କରୁଥିବେ ଜାଣିଛ? ଲକ୍ଷ୍ମଣ, ଲକ୍ଷ୍ମଣ, ସୁନୀଲ, ସୁନୀଲ। ଆରୁ ଟୁନିଲ, ଟୁନିଲ କେନେ ବାଲୋ? ନାଇଁ, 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 ଆଉ ନାଇଁ, ନାଇଁ। ଦୁଇ ଜଣ। ସୁନୀଲ। ଏ ବଲମି ତମେ ଦିହେଁ କେନ୍ତା ମିସ୍ କରିଦେଲ ଭାଇ, ତଡ଼ପି ଯାଉଛ ତମେ ମାନେ, ବୁଝିଲ ତ, ମୁଇଁ ଜାନୁଛେ। ଡର ଡର ତ ଟିକେ ଲାଗୁଛେ, ବାକି ଛାଡ଼, କିଛି କଥା ନାଇଁ। ତାରା ଭାଇ ଅଛେ, ଟେନସନ୍ ନାଇଁ, ବୁଝିଲ? ଦେଖ ଭାଇ, ଯେତେବେଲୁ ଆମେ ଆସ୍ଲୁନ ନା, ସେ ଇନ ଅଛେ ନ, ଇ ଟେକରଟା। ନି ଢାପ ଏ। ଏ ଢାପି ଦିଅ, ବୁଝିଲ? କାଁ ମତେ ଚାବି ଦେଲେ ଭାଇ ମୋର୍ ଗୋଡ଼ ହାତ ଫୁଲି ଦେବା। ହେନ୍ତା ବି ମୁଇଁ ଫୁଲି ଗଲି ନା, ଜାନଲ? ଏ ଦେ ଦେଖ, ଢାପି ଦେଲ ବାହାରି ହେଲା, ଦେଖ, ଏ ଦେ। ଢାପି ଦେଲ ବାହାରି ହେଲା। ଏ କେନ୍ ଟେକ୍ନିକ୍ ଶିଖିଛ? କେଁ ଯାଦୁ ହେ? ତ ଫ୍ରେଣ୍ଡସ୍, ଏବେ ଆସିଥିଲୁ ଆମେ ଲାଇଭ୍, ଯେନ୍ଟା କି ଇନଷ୍ଟାଗ୍ରାମରେ ତାକର୍ ଥିନ୍ ମୁଇଁ ଏଡ୍ ହେଇଥିଲି। ବେଲେ ସେତେବେଳେ ବ୍ଲଗ୍ ଏକା ନି ବନେଇ ପାରଥି ଭାଇ ମାନକର୍ ଆଇଡିରେ ନା ମତେ ବି ଚିହ୍ନୁଥିଲେ। ତ thank you so much ୟାର, ଚିହ୍ନବାର୍ ଲାଗି, ଜାନବାର୍ ଲାଗି। ସବୁରେ ହେବା ଟିକେ ଟିକେ। ହଁ, ସବୁଟା। ଚାଲ। 10 ସେକେଣ୍ଡ। ହେଇଗଲା। ଏବେ ହଉଛେ ଆମର୍ ଚିକେନ। ଏତ୍କି ପାକେ ପୁରା। ଓ ଭାଇ, ଚାବି ଚୁବା ଦେଲା ନା ମରିଗଲି ନ। ଭଲ୍ ପେ ବସଲା ନା ଭାଇ। ମୁଇଁ ତ ପେଲି ଦେବି ଲାଗି। ନାଇଁ, ନାଇଁ, ଥେ ଥ, ଥେ ଥ। ଯେତେବେଲୁ ଏଲୁ ନା, ସେତେବେଲୁ ଆମର୍ ପାଖେ ପାଖେ, ପାଖେ ପାଖେ କିନ୍ଦରୁଛେ। ଆଲୋକ ଖମାରୀକେ ଚିହ୍ନି ପକାଲା କେ ବୋଲଛେ। ମତେ ଚିହ୍ନଲା ନାଇଁ, ଟଙ୍କା ଚିହ୍ନା ଚିହ୍ନିଛେ। ସବସ୍କ୍ରାଇବ କରିଥିବା। ହଁ, ଚିକେନ ହଉଛେ। ଆଉ ଏବେ ବନାମୁ ଆମେ ରୁଟି, ରୁଟି ଚିକେନ ହେବା, ହେଲା। 10:30 ନୁ ପ୍ଲସ୍ ହେଲାନ। ମଜା ଲାଗୁଛେ ପୁରା। ଆମେ ଭାବୁଛୁଁ କି 3-4 ବଜେ ଶୁଇମୁ। ଇମାନକର୍ ବ୍ଲଗରେ ଦେଖିଥିବ କି ମୁଇଁ ରାନ୍ଧି ଆସି, ରାନ୍ଧି ଆସି ଯେନ୍ ବଲସନ୍ ଯେ, ବାକି ଇନ କିନ ରାନ୍ଧୁଛନ୍? ଦାଦା ହିଁ ସବୁ କରି କରି ଆମକୁ ଦଉଛନ୍। ମତେ ଡାଉଟ ଲାଗୁଛେ କି ଇମାନେ ରାନ୍ଧି ଆନସନ୍ ବୋଲିକରି, ଇମାନେ ଖାଲି ସେ ଚଟୁ ଧରିକରି ବୁଲେଇ ଦଉଥିବେ। ରୁଟି ବନାବାର ସ୍ପେଶାଲିଷ୍ଟ କେନ୍ ହେ? ବାକି ବେଲବା କିଏ? ବେଲବା କିଏ? ସେଟା ସମୀର ପ୍ରଧାନ। ପାଣ୍ଡେ, ସମୀର ପ୍ରଧାନକେ ଦେମା ଆଜି। ମୁଇଁ କାଣା ଭାବୁଥିଲି କି ଯେନ୍ କ୍ୟାମ୍ପିଂ ଆସ୍ମୁ, ସେଟା ଇମାନକର୍ ହାତର୍ ଟିକେ ଚିକେନ ଟିକେ ଖାଇବାର୍ ଥିଲା। ବାକି ନିଜର୍ ହାତର୍ ଖାନା ଟେଷ୍ଟ ଲାଗ୍ସି କେଁ? ତ କେବେ କାଲେ ନା ରନ୍ଧିଆ ମାନକେ ବି ଅଲଗା ଖାନା ଟିକେ ଖାଇଲେ ଭଲ୍ ଲାଗ୍ସି। ତ ସେଟା ହଉଛେ ଆମର୍ ଦାଦାର ଟେଷ୍ଟ ନୁ ମତେ ଆର୍ କେବେ ନି ମିଲଲା। ଇ ମାଂସ ତାକର୍ ହାତର୍ ଖାନା ନି କେଁ, ତମେ ହାତ୍ ତ ହାତ୍ ଗୋଡ଼ ତକ୍ ଚାଟି ଦେବ ବୁଝିଲ ତ, ମଜା ନି କହ ମୁଇଁ। ଠିକ୍ କଥା କହିଛ। ହେଲା, ଫେର୍ କୁହାବ ମତେ। ଖମାରୀ ବାବୁ ଇହାଦେ ଅଟା ଚିଟକୁଛନ୍, ଯେତେବେଲେ ଚିଟକି ସାରବେ ତାପରେ ମୁଇଁ ବନାମି ରୁଟି। ହାତ୍ ଦେଖ, ହାତ୍ କେ ବେଲମି। 50 ଟଙ୍କା ଖର୍ଚ୍ଚା କରମି, ହାତ୍ ବି ଗୁରା ହେଇଯିବା ବା। କାଁ କରବ? ଏ ମାଂସ ଫାଂସ ଅଛେ ହାଡ଼େ, ଦେଖି ଦେଖି। ଶୁନ। ରୁଟି ଫୁଟି ସବୁ ଅଛେ ହାଡ଼େ। ବାଃ। ତ ଫ୍ରେଣ୍ଡସ୍, ଆମର୍ ହେଇଗଲାନ ଚିକେନ୍ ଆଉ ରୁଟି ତ ମୁଇଁ ଅଧା ବେଲି ଦେଲିନ। ଗ୍ୟାସ୍ ଟିକେ ସ୍ଲୋ ଚଲୁଛେ, କେନ୍ତା କାଣା ଟିକେ ପ୍ରୋବ୍ଲେମ୍ ହେଇଯାଇଛେ। ଇଟା ଦେଖ ଭାଇ, ମୋର୍ ମୁଡ଼େ ପୁରା ଲାଇଟ୍ଟେ ଜଲୁଛେ। ଦେଖ, ଗ୍ୟାସ୍ଟା ପୁରା ଫୁଲ୍ ଦିଆହେଇଛେ, ବାକି ଏନ୍କି ଭକ ଭକେ ଭକ ଭକେ କରି ଜଲୁଛେ। ନି ହେଲେ କି ନିଥି ପାଏନ୍ ଟିକେ ଦେମା। କେନ୍ତା ପୁରା ଗୋଲ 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 ପୁରା କରିଛେଁ, ପୁରା ରାଉଣ୍ଡର ବାଗିର୍। କାଁ ବୋଲଛ? ମୁଇଁ ତ ଗରିବ୍ ଲୋକ୍ ଭାଇ, କିଛି ନି ଜାନେ ମୁଇଁ। ଇ ଗୋଲଟା ବି ନି ଜାନି ପାର କେଁ? ଗୋଲ କେ ବେଶୀ ଗରିବ୍ ଲୋକ୍ କେନ୍ତା ଜାନବା ଗୋଲ କେନ୍ତା ରହିଛେ? ଓହୋ। ପୃଥିବୀ ତ ଏଟା ସପାଟ ଅଛେ, ସପାଟ, ବୁଝଲ? ବାକି ମୁଇଁ ତାକର୍ ତାରିଫ୍ ରେ ଜାଦା କିଛି କହବାର୍ ନି ଚାହବାର୍, କାରଣ ତାକର୍ ଭାବ ବଢ଼ି ଯିବା, ବୁଝଲ କାଁ? ସେ ମତେ ଗୋଲ ବି ଦେଇଦେବେ ରିସ୍ମି କରି, ତ ମୁଇଁ କ୍ୟା କର କହିମି ଭାଇ କିଛି କହ? ପାଏନ୍ ନି ଶୁନବାର୍ ବେଲକି କଥାରେ କହେମି ଆସ। ବନେଇ ଜାନନ୍ ନି ଭାଇ, ଭକୁଆ ଲୋକଟେ, ବୁଝଲ? କାରିନ୍ କହ, ଏତ୍କି ନା। ଚାଲ, ରଖିଦେଉ, ପାଏନ୍ ନି ଶୁନବାର୍ ବୋଲି କହି ଦଉଛେ, ଜାନଲ ତ। ବାକି ଦେଖ ୟାର, ଇମାନେ ଛାଣି କରି ହିଁ ମତେ କାମଟେ କରି ଦଉଛନ୍। ତାପରେ ଏଡିଟ୍ କରୁଛନ୍, ମୁଇଁ ଯେ ରୁଟି ବେଲୁଥିଲି। ଦେଖ ଭାଇ, ଆମେ କାଣା ହେସି ଗରିବ୍ ଦୁଖୀ ଲୋକ୍, ଆମକେ ଆଗରୁ କହେବାର୍ ପଡ଼ସି, ବୁଝଲ? ଇମାନେ କାଣା ପାଣ୍ଡେ ବେବି ଯେନ୍ ଆମେ ଅମୀର୍ ଲୋକ୍ ହେ, ବୁଝଲ? ମାନେ ଅଲଗା ଅଲଗା ଏଡିଟର ଅଛନ୍, ହେ କି ନି ଦାଦା? ଆମମାନେ କିଏ ଅଛନ୍ ଭାଇ, ଆମେ ନିଜେ କହେବାର୍ ପଡ଼ସି। ଇମାନେ କାଣା ଭାଇ ଭିଡିଓ ବନେଇଦେବେ, ଏଡିଟ୍ କରା ଲୋକ୍ ଅଲଗା ଲୋକ୍, ହେ କି ନି ସେ? ଗଜବ ବେଇଜ୍ଜତି ୟାର, ଗଜବ ବେଇଜ୍ଜତି। ବାକି ଭିଡିଓ ଯେନ୍ ହିସାବେ ଜେଡି ଜେଡି ହେଇଛେ ନି କେଁ, ବାଧୁଛେ କେନ୍ କିଲେ ଡିଲିଟ୍ କରିମି ବୋଲିକରି, ବିଶ୍ୱାସ କର ହୋ। କ୍ୟାଁ ସବୁଦିନ ପାଣ୍ଡେ ଅଛନ୍ ନାଇଁ ନି। ଆର୍ ପାଣ୍ଡେକେ ମୁଇଁ କେନ୍ ହିସାବେ ଡିଲିଟ୍ କରମି କହ? ବେସ୍। ତମେ ଫେର୍ ରିସ୍ମି ହବ। Thank you, thank you, thank you. ଚାଲ ହୋ। ଭାଇ ପୁରା ଅଥା ଲାଗିଗଲା ଡାନ୍ସ କରି କରି। ନାଚିଛୁଁ। ଯେନ୍ ନାଚିଛୁଁ। ଭାଇ, ଯେନ୍ ବେଲେ ଆମକେ ମଧୁଆ ବଲବା, କେ ମଜା। କାହିଁକି ନା ଆମେ ଦେଖ, ଆମର ନେ ସୁର୍ ଅଛେ ତାର ଭାଇ, ଆମେ ଡ୍ୟାନ୍ସର ଏକ ବି ଦି ବି ନି ଜାନବା, ନି ଡ୍ୟାନ୍ସ। ଜାନଛ? ହଁ ଭାଇ, ଆମେ ମଜା ମସ୍ତି ନାଚୁ। ମଜା ମସ୍ତି ନାଚୁ। ଦିଲ୍ ଥି ନେବ। ବାକି କିଡନୀ ମୋର ଗୁଟେ ପଡ଼ିଗଲା ଭଟେ, ଆମେ ନୁରି ବି ନୁରି ହାରି ହାରି ଯିମା କେନ୍? ମନକେ ଝାଡ଼ା ଲାଗୁଛି। ଏଟା କଟ୍ ହେଇଯିବା, ଏଟା କଟ୍ ହେବା। ଏଟା କଟ୍ ହେବା, ନି ହେବାର କଥା କଟ୍। ଏଟା କଟ୍ ହେବା। ଦେଖ ଭାଇ, ରିଏଲିଟି, ରିଏଲିଟି, ଏଲି ବୋଲେ। ଝାଡ଼ା ଲାଗେ, ତମକେ ନି ଲାଗେ, ମକେ ନି ଲାଗେ, ମକେ ନି ଲାଗେ। ତ ମକେ ଟିକେ ଝାଡ଼ା ଲାଗ୍ସି, ଅଲଗା ଆମେ କ୍ୟା କରମୁ, ଯାଅ, ଜିନିଷ। ଚલો, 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 ଯିମା, ଝାଡ଼ା ଯିମା। ଚલો, ଚલો। A few moments later. ରିଶ୍ତେଦାରଟେ ନା ମରିଯାଇଛନ୍, ନି ବୁଝିଲ? ହଏ, ହଏ, ନି କହୁଥିଲେ, ମା ଫୋନରେ କାଇ ଗଲେ ଚଲବା କେଁ ବୋଲୁଥିଲେ। ତ ଫ୍ରେଣ୍ଡସ୍, ଖାଇବାର୍ ଲାଗି ଏକା ବସିଗଲୁ ନ। ଦେଖ, ହେଇଛେ ରୁଟି। ଭାଇ, ଜଙ୍ଗଲରେ ଆସିକରି 12:30 ବଜେ ରୁଟି କରି କରି ଏବେ ଖାଏମୁ। କେନ୍ତା ରୁଟି ବନାଇଛେ ଦେଖ, କେତେ ବଜେ? 12:30? 1 ବାଜି କରି 45 ମିନିଟ୍ ହେଇଛେ। ରୁଟି ବନଉଥିଲା ବୋଇଲି। ହଁ, ଏନ୍ତା ବୋଲ। ହଁ, ବୋଇଲେ ପୁରା ରାଉଣ୍ଡ ହେଇଛେ ଦେଖ, ପୁରା ଘରର୍ ବନାଲା ବାଗି। ଦେଖ। ଆଉ ମସ୍ତ ହେଇଛେ ଚିକେନ। ତ ଖାଉଁ ଭାଇ, ଡର ଡର ସାଙ୍ଗେ ସାଙ୍ଗେ ଚିକେନ ଆଉ ରୁଟି। ଲେକିନ୍ ଇମାନେ ଖାଇବେ ଚିକେନ, ମତେ ଖାଇବା ପଡ଼େ ଚିନି। ଚିନି। ଇମାନେ ଟିକେ ପ୍ରୋବ୍ଲେମରେ ଅଛନ୍ ନା, ଇମାନେ ଚିନିରେ ଖାଇବେ। ମକେ ନି ଯୁଗେ, ଶିରା ଏଟା, ଚିନି ବିନି। ଚିନି, ଏଟା ଦାନା, ମିଶ୍ରି। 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 ତ ଆମେ ଖାଏମା ଏବେ ଚିନି ଶିରା। ମତେ ଗୁଟେ ବନା ସାର୍, ଖାଇଦେମା ନା। ଭାଇ ଦେଖ, ସବେ ଖାଇବା ଲାଗି ରେଡି ହେଇସାରିଲେ ନା, ହେଲା। ଆଉ ଇମାନେ ତ ଚିକେନ ଖାଇବେ ଏକଦମ ଲସିସ୍ ବାଲା, ମୁଇଁ ଖାଇମି ଚିନି ଆର୍ ରୁଟି। ଏଥେ ମତେ 2 ଦିନ ନି ଚଲେ ଚିକେନ ଭାଇ। ଦେଖ ଭାଇ, ଚିକେନ କେନ୍ତା ଦିଶୁଛେ, ଖାଇବାର ଥିନ୍ କେନ୍ତା ଅଛି ଦେଖ। ଗରିବ ଲୋକ କେତେ କେନ୍ତା ଖାଇସନ୍ ଯେ ହୋ, ଏଇ ଦେଖ। ଇମାନେ ଚିନିରେ ଖାଉଛନ୍ ଦେଖ। ଆମେ ଟିକେ ଅଧେ ନି ଖାଉଁ ଭାଇ। ଜଲଦି କହ ଆମକେ, କାଁ ଖିଜାସ ଯେ। ଭଲ୍ ହେ। ଦେବ ତ ନି ଦେବ, ବୁଝିଲେ? ନି ଖିଜାବ। ଏ ମଜା। ବୋଲେ ଇଏ ଲାଇସେନ୍ସ ଆଉ ଗୁଟେ ମିଲିଗଲା ଆଉ। ତ ଫ୍ରେଣ୍ଡସ୍, ଖାନା ପିନା ସରଲା, ଆଉ ଏବେ ଦେଖ, ଟେଣ୍ଟରେ ହଉଛେ ବିସ୍ତର। ଝରାଝୁରି। ଝରାଝୁରି। ଫାପରା ଫୁପରି। ଜାନଲ? ତୁଇ ପାରରେ ମା ଏସ୍ କରବା। ବୁଝିଲ? ମଜା ଆସିଯିବା। ପୁରା ଘରର ଫିଲ୍ ଆସୁଛେ, ପୁରା ଘରର ଫିଲ୍। ବାକି ବାହାରେ ଚେକ୍ କର ୟାର, ପୁରା ଅନ୍ଧାର ହେଇଛେ, ପୁରା ଅନ୍ଧାର ଅଛେ ଦେଖ। ଇଆଡୁ ଖାଲି ଆମର ଲାଇଟ୍ଟେ ଜଲୁଛେ ନ, ଆଉ ଟ୍ରାଇପଡ୍ ଫ୍ରାଇପଡ୍ ଅଛେ। ବାକି ସବୁ ସାମାନ ଆମେ ଇନ ଏକା ଭରି ଦେଇଛୁଁ। ଆଉ ଚାରି ଜଣ ଆମେ ଇନ ଏକା ଶୁଇମୁ, ଏ ଗୁଟେ ଟେଣ୍ଟରେ। ଘର ଦେଖି ଆସ, ଭିତର ଆସ, ଆସ। ଗୋଡ଼ ଗୋଡ଼ା ଧୁଇକେ ଆସ। ଏଇ ଦେଖ, ଏଇ ଲୋକକେ ଦେଖ ଏଇଟା। ଗୋଡ଼ ଧୁଇଛେଁ ମୁଇଁ, ଗୋଡ଼ ଧୁଇଛେଁ। ଯେନ୍ତା ମଇଲା ଗୋଡ଼ ଧୁଇବ କେଁ? ତ ଫ୍ରେଣ୍ଡସ୍, କିଏ କଧୁରୁଛେ? ସୁଟିଂରେ ଧ୍ୟାନ ଦେବାର କଥା ନା। ଚାଲ କରୁଁ। ଚାଲ। ନାଇଁ କଧୁରବାର କିଛି। ତୁମେ ତ ଶୁଇ ବସିଛ, ମୁଇଁ ତ ନି ଶୁଇବାର ଟୋଟାଲି। ତ ଫ୍ରେଣ୍ଡସ୍, ଟେଣ୍ଟ ଭିତରକେ ଆସିଗଲୁ ନ। ଗୁଟେ ଟେଣ୍ଟରେ ପୁରା ସବୁ ସାମାନ ରଖିଛୁଁ, ଆର୍ ଗୁଟେରେ ସବେ ଶୁଇଛୁ। ଦେଖ, ଚନ୍ଦନ ଯେ ଶୁଇ ପଡ଼ଲାନ, ମୁଇଁ ଏବେ ଏଡିଟ୍ କରୁଥିଲି, ଖମାରୀ ବାବୁ ଯେ ଶୁଇଛନ୍, ଯେନ୍ଟା କି ଇହାଦେ ମାନେ ଏଡିଟ୍ କରୁଥିଲେ, ଆଉ ଦାଦା ଯେ ଦେଖ ଭିଡିଓ ଦେଖୁଛନ୍। I am very ନିଦ୍ରା ମେଁ ହୈ। ଡର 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 ଲାଗୁଛେ ଭାଇ, ଶୁଇକରି ଏଡିଟ୍ ଟିକେ କରସି, ଆଉ କେତେବେଲେ ଶୁଇମି? ବହୁତ ଟାଇମ୍ ହେଇଗଲାନ, ରେଷ୍ଟ ବି ନେଇ ନେଇ ମତେ ଝୁମ୍ ଝୁମ୍ ଲାଗିଗଲାନ, ବାକି ଫେର୍ ଏଡିଟ୍ ବି କରବାର ଅଛେ ନା, ସବୁଆଡ଼େ ଦେଖବାର ଫେର୍ ପଡୁଛେ ଭାଇ। ତ ୟାର, ମୁଇଁ କହିଦଉଛେ, କାଲି ରାତି ଏଣ୍ଡ ଏକା ନି କରିପାରି, ବେଲେ ଏବେ ଉଠୁଛୁଁ। ଆମେ ଭାବୁଥିନୁ କି ମର୍ଣ୍ଣିଂରେ ସନରାଇଜ୍ ଦେଖବାର୍ ଲାଗି, ନାଇଁ କେଁ? ସନରାଇଜ୍ କାଣା ଦେଖମୁ ଭାଇ? ବାକି ସନସେଟ୍ ବି ଦେଖି ସନସେଟ୍ ବି ଦେଖି ପାରଲୁ। ଉଠି ଏକା ନି ପାରଲୁ ଭାଇ, ପୁରା ମୁଇଁ ଏଡିଟ୍ କଲି, ମୁଇଁ 3 ବଜେ ଶୁଇଛେଁ ନା? ହଁ, 3। 3 ବଜେ ମୁଇଁ ଶୁଇଛେଁ, ଏମାନେ ତ ଆଗରୁ ଟିକେ ଶୁଇ ପଡ଼ଲେ, ବାକି ଉଠି ବି ଏକା ନି ପାରଲେ, ସନରାଇଜ୍ ଦେଖି ନି ପାରଲୁ ଭାଇ, ଆଉ ବ୍ଲଗ୍ ବି ଏଣ୍ଡ କରି ନି ପାରି। ତ ମର୍ଣ୍ଣିଂରେ ହିଁ ଏଣ୍ଡ କରାହେବା, ଆଉ ଇନୁ ଫେର୍ ଗୁଟେ ବ୍ଲଗ୍ଟା ଶୁରୁଆତ କରା ହେବା। ଚାଲ ଭାଇ, ଏନ୍ତା ମଜା ମସ୍ତି ହଉଥିବା, ଆଉ ଇ ବ୍ଲଗ୍କେ କରିଦେମା ଇନ ଏଣ୍ଡ। I Hope E video ଭଲ୍ ଲାଗିଥିବା। ଯାହା ଯାକେ ଭଲ୍ ଲାଗଲେ ଲାଇକ୍ କର, କମେଣ୍ଟ କର, ସେୟାର କର, ଆଉ ହଁ, ସବସ୍କ୍ରାଇବ୍ କରବାରଟା ନି ଭୁଲ। This Pandey blog. ତ ଏଇ ଭିଡିଓ ରଖୁଛେ, ବାଏ। ନେକ୍ସଟ ବ୍ଲଗ୍ ଯେନ୍ ଆସୁଛେ ନା, ଇନୁ ଫେର୍ ଷ୍ଟାର୍ଟ ହେବା, ଆଉ ତାପରେ ବାଏ ବାଏ, this Pandey blog ନି ଭଲ ଲାଗେ। ଚାଲ, ଚାଲ। ଇଣ୍ଟ୍ରୋରେ କରୁଛୁ ୟାର, ଏଦିନ କର ନା, ଆଉଟ୍ରୋରେ ବି କର, ଚାଲ। ସବସ୍କ୍ରାଇବ୍ କରିଦେବ, ମନ ଦୁଃଖ ନି କର। ଷ୍ଟୋରେଜ ହେତ୍କି ନି, ଆମେ ଯେତେ ଦୂର ବକବାସ କଲା ନା। ଆକ୍ଚୁଆଲି ମୋ ମୋବାଇଲ ଟିକେ କମଜୋର ବାଲା ହେ। ବାଏ ବାଏ। ତ ଚାଲ, ଇ ଭିଡିଓ କେନେ ରଖୁଛେଁ, ବାଏ। ଖମାରୀ ର ଟିକେ ଆଡ଼େ। ଖମାରୀ ବାବୁ ବ୍ଲଗ, ଖମାରୀ ବାବୁ ବନଉଛନ୍ ଇହାଦେ ନାଇଁ। ଖମାରୀ ବ୍ଲଗ।